Hello everyone, welcome to Ankita's Life. ତ ଇ ଯେନ୍ ଭିଡିଓ ମୁଇଁ ଏବେ ସୁଟ୍ କରୁଛେଁ, ଇଟା ରାତି ବେଲର୍ ଟାଇମ୍ ଏ, କାଏଁଯେ କି ରାତି ବେଲେ ଫେସ୍ ବହୁତ ବଢ଼ିଆ ଆଏସି, ସେଥିର୍ କାଜେ। ତ ମୁଇଁ ନା ମୋର୍ ମିନି ଭ୍ଲଗ୍ ମାନେ ଯେତ୍କି ବନଉଥିଲି, ସେତ୍କି ସବୁ ବନ୍ଦ କରି ଦେଇଥିଲି। କମ୍ ସେ କମ୍ 1 ଇୟର୍ ପାଖାପାଖି ହେଇଯିବା, କିଛି ପର୍ସନାଲ୍ ଇସ୍ୟୁ କାଜେ। ତ ଇ ଭିତରେ ନା ବହୁତ କିଛି ଜିନିଷ୍ ହେଇଗଲା ମୋର୍ ଭ୍ଲଗ୍ ବନ୍ଦ କରବାର୍ ଭିତରେ, ଯେନ୍ଟା ମାନେ ମୁଇଁ ଆପଣ ସବକେ କ୍ଲିପ୍ ଦେଇକିନା ଇ ଲଙ୍ଗ୍ ଭିଡିଓରେ ଦେଖେଇଦେବି। ଆଉ ମୁଇଁ ଭାବଲି କି ଫାର୍ଷ୍ଟ ଗୁଟେ ଲଙ୍ଗ୍ ଭିଡିଓ ବନେଇ ଦେସି, ସେଥିରେ ସବୁ ଡେସ୍କ୍ରାଇବ୍ କରିଦେବି, ଦେନ୍ ତାପରେ ମିନି ଭ୍ଲଗ୍ ମାନେ ବନେଇକିନା ଛାଡ଼ବି ବୋଲିକିନା। ତ ତାପରେ ଇ ଭିତରେ ନା ମୋର୍ ଗ୍ରାଜୁଏସନ୍ ସରିଗଲା, ମୋର୍ ନାନୀର୍ ମ୍ୟାରେଜ୍ ଠିକ୍ ହେଇଗଲା, ତାର୍ ପ୍ରି ୱେଡିଂ, ତାର୍ ଏଙ୍ଗେଜମେଣ୍ଟ, ତାର୍ ମ୍ୟାରେଜ୍, ସବୁ ସବୁ ହେଇଗଲା ଇ ଭିତରେ। ତ ସେଟା ମାନେ ସବୁ ମୁଇଁ କ୍ଲିପ୍ ମାନେ ଦେଇଦେବି, ଆପଣ ଦେଖବେ। ଆଉ ସେ ଭିତରେ କାଣା କାଣା ହେଲା, କିଛି ଇଣ୍ଟରେଷ୍ଟିଂ ଜିନିଷ୍ ମାନେ ବି ଅଛେ, ମୁଇଁ ସେଟା ବି କହିଦେବି। ତ ବହୁତ ଲୋକ୍ ମୁଇଁ ବନ୍ଦ କରିଦେଲା କେ ମତେ କହିଲେ କି ନାଇଁ, କାଁ ଯେ ବନ୍ଦ କଲ, ଆଉ ଥରେ ବନାଅ, ଭଲ୍ ଲାଗୁଥିଲା ବୋଲିକିନା। ତ ମୋର୍ ମାଇଣ୍ଡ ସେଟ୍ ଚେଞ୍ଜ କଲି, ଆଉ ନାଇଁ, ମୁଇଁ ଫିର୍ ସେ ବନାବି ଆଉ ଥରେ ଭ୍ଲଗ୍ ମାନେ। ଆର୍ ଆପଣ ସବ୍ ତ ଫିର୍ ସେ ମୁଇଁ ମୋର୍ ଭିଡିଓ ମାନେ ସବୁ ଷ୍ଟାର୍ଟ କରବାକେ ଯାଉଛେଁ, ଆପଣ ସବେ ଜରୁର ଦେଖବେ। दो अनजाने अजनबी, चले बांधने बंधन, हाय रे, दिल में है ये उलझन, मिलकर क्या बोले, क्या बोले, क्या बोले रे, मिलकर क्या बोले। नई उमंग, नई खुशी, महक उठा है आंगन, हाय रे, घर आए मन भावन, मिलकर क्या बोले, क्या बोले, क्या बोले रे, मिलकर क्या बोले। बेचैनी, बेताबी, आज मुझे ये कैसी। आज है जो पहले न थी दिल की हालत ऐसी। हो, आँखों को उसी का ଫଟାଅ, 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 ଫଟାଅ। କାଟ, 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 ଫଟୋ ଉଠାଅ। ତ ଇ ଯେନ୍ ଏଙ୍ଗେଜମେଣ୍ଟ ବେଲର୍ ଯେତ୍କି କ୍ଲିପ୍ ଦେଖଲ, ସେଥିରେ ଗୋଟେ ଟ୍ୱିଷ୍ଟ ଥିଲା, ହେଲା, ମୁଇଁ ଜଣେଇ ଦଉଛେ। ତ ନାନୀର୍ ଏଙ୍ଗେଜମେଣ୍ଟ ହେଲା ଡିସେମ୍ବର 13, 2024 ନେ, ହେଲା। ତ ସେ ଟାଇମ୍ ଥି କାଣା କି ମୋର୍ ଫିଫ୍ଥ ସେମିଷ୍ଟାର ଚାଲୁଥିଲା। ତ ସେ ଦିନ ଏକା, ତାର୍ ଯେନ୍ ଦିନ ଏଙ୍ଗେଜମେଣ୍ଟ ହେଲା, ସେ ଦିନ ମୋର୍ ସେକେଣ୍ଡ ପେପର ଥିଲା। ତ ଏକ ତ ମୋର୍ ପୁରା ଦିମାଗ ଖରାପ ହେଇଯାଇଥିଲା, ଉପର ସେ ଘରେ ଫଙ୍କସନ୍ ଅଛେ, ହେଲା। ଏଙ୍ଗେଜମେଣ୍ଟ ନର୍ମାଲ ଛୋଟିଆ କିନା ଏକା ହେଲା, ମତଲବ ଫେର୍ ବି ତ ଘରେ ଫଙ୍କସନ୍ ଅଛେ ଆଉ ମୁଇଁ ନାଇଁ ଥିବି ବୋଲିକିନା। ତ ପଛେ କାଣା ହେଲା କି ମୁଇଁ ସକାଲୁ ଉଠିକିନା କେତେ 8 ବଜେ ଯିବାର ଥିଲା ଏକ୍ଜାମ ଦି, ଆଉ ତାପରେ 1 ବଜେ ଖତମ ହେବାର ଥିଲା। ତ ମୁଇଁ କାଣା କଲି କି ତେନ୍ ସବୁ ଏନ୍ତା ଯେତ୍କି ମୋର୍ ଦ୍ୱାରା ସକାଲେ କାମ୍ ହେଇପାରଲା, ଯିବାର ଆଗରୁ ମୁଇଁ କରିଦେଲି। ଆଉ ତାପରେ ମୁଇଁ ଗଲି। ତ ମୁଇଁ ଏକ୍ଜାମ୍ ହଲ୍‌ରେ ବସଲି ବି ନା, ମୋର୍ ମାଇଣ୍ଡ ହବାଟେ ଏକା ଥିଲା କି ହେ ଭଗବାନ, ମୁଇଁ କେନ୍ତା କିନା ଯାଏସି, ଏକ୍ଜାମ୍ ସରେଇକିନା ସବାଟେ ୱେଲକମ୍ ମୋକେ କରବାର୍ ଅଛେ, ଆଉ ତାପରେ ସେମାନେ ପଲେଇ ଆସିଥିବେ ନା, ମୁଇଁ ଗଲେ ମତେ ଭଲ୍ ନାଇଁ ଲାଗେ, ଇଟା ସେଟା ବହୁତ କିଛି ଜିନିଷ୍। ତ ତାପରେ କାଣା ହେଲା କି ମୁଇଁ ଏକ୍ଜାମ୍ ଦି ବସଲି, ତ ମୁଇଁ ମୋର୍ ଏକ୍ଜାମ୍ 24 ପେପରର ଥିଲା, ତ ମୁଇଁ 24 ପେପର ତ କମ୍ପ୍ଲିଟ୍ ନାଇଁ କରି, ବସ୍ 19 ପେପର ହିଁ କମ୍ପ୍ଲିଟ୍ କଲି। 1 ଘଣ୍ଟା 45 ମିନିଟ୍‌ରେ ମୁଇଁ ମୋର୍ ଏକ୍ଜାମ୍ କମ୍ପ୍ଲିଟ୍ କରିଛେଁ। ଟାଇମ୍ ବି ନାଇଁ ହେଇଥାଇତା, 11:45କେ ମୁଇଁ ମୋର୍ ପେପର ଦେଲି। ତ ମୁଇଁ ଆମର୍ ଯେନ୍ ସାର୍ ଥିଲେ, ସେମାନକେ କହିଲି କି ନାଇଁ ସାର୍, ମୋର୍ ଏକ୍ଜାମ୍ ସରିଗଲା ବେଲକେ ସେ କହିଲେ, ଏତେ ଜଲ୍ଦି ବୋଲିକିନା କହିଲେ କି ମୁଇଁ କହିଲି, ସାର୍, ମୋର୍ ନାନୀ ପିନ୍ଧାଣି ଅଛେ, ତ ମୁଇଁ ସେଥିର୍ କାଜେ ଯିବି ନା ବୋଲିକିନା କହିଲି। ତ ମୁଇଁ ତାପରେ ଗୁଟେ ପୁରା ଭାବୁଥିଲି ନା କି ନାଇଁ, ଇତ୍କି ଟାଇମ୍ ହେଇଗଲା ନା, ପଲେଇ ଆଇଥିବେ ନା ବୋଲିକିନା। ତ ଯେନ୍ତା ମୁଇଁ ରୁମ୍‌ରୁ ବାହାର କଲି, ମୋର୍ ବ୍ୟାଗ୍‌କେ ଗଲି, ଫୋନ୍ ଉଠାଲି ଆଉ ବାବାକେ କଲ୍ କଲି କି ନାଇଁ ବାବା, ମତେ ଆନି ଆସ, ମୁଇଁ ସାରଲି ନା ବୋଲିକିନା। ସେ କହିଲେ କି ତୋର୍ କଲେଜ ବାହାରେ ଏକା ଅଛେ, ତୋର୍ ଜିଜୁ ମାନେ ଆସୁଛନ୍, ତ ରାସ୍ତା ଦେଖାବା କାଜେ ମୁଇଁ ଆଇଛେଁ ବୋଲିକିନା କହିଲେ। ମୁଇଁ ଏତେ ଖୁସ୍ ହେଇଗଲି, ମୋର୍ ଖୁସିର ଠିକାନା ନାଇଁ ଥାଇ କି thank ଗଡ୍ ଭଗବାନ କି ଜିଜୁ ମାନେ ନେଇ ଆସବାର୍ ତା, ମୁଇଁ ଗଲା ପରେ ଏକା ସବୁ ହେବା ବୋଲିକିନା। ତ ମୁଇଁ ଯେନ୍ ଆମର୍ କଲେଜର ଗେଟ୍ ପତେ ନା, ମୁଇଁ ପୁରା ନର୍ଦି ନର୍ଦି ଖାଲି ଯାଇଛେଁ। ଆରୁ ସେମାନେ ଯେନ୍ତା ମୁଇଁ ବାବା ପାଖକେ ଖେଟିଛେଁ, ସେନ୍ତା ଜିଜୁ ମାନଙ୍କର କାରର ଏଣ୍ଟ୍ରି ହେଲା। ତ ଇତ୍କି ହିସାବେ ଖୁସ୍ ନା। ଆଉ ତାପରେ ହେଲା କି ସେମାନଙ୍କର ସଙ୍ଗେ ସଙ୍ଗେ ଏକା ଆମେ ଆଗ ବାଟେ ଯାଉଥିଲୁ, ସେମାନେ ପଛ ବାଟେ ଆସୁଥିଲେ। ଆଉ ତାପରେ ସେନକେ ଗଲା କି ଆଗେ ଖେଟିକିନା ମୁଇଁ ସେ ୟୁନିଫର୍ମରେ ଏକା ୱେଲକମ୍ ଫେଲକମ୍ କରିକିନା ସବୁ ସେଟା ଏକା କଲି। ଏଇଟା ଥିଲା 21 ଜାନୁଆରୀ 2025, ଯେନ୍ଟା କି ମୋର୍ ବାର୍ଥଡେ। ସେ ଦିନ ଏକା ଆମର୍ କଲେଜରେ ଆମର୍ ଫାଇନାଲ୍ ଇୟର୍ ଡିପାର୍ଟମେଣ୍ଟ ବାଲେ ଆମେ ପିକନିକ୍ ଯାଇଥିଲୁ ଦାରିଙ୍ଗବାଡ଼ି। ତ ସେନକେ ଇଟା ମଝା ରାସ୍ତାରେ ମୋର୍ ସାଙ୍ଗମାନେ ସବୁ ପ୍ଲାନ୍ କରିଥିଲେ ଆର୍ ବାର୍ଥଡେ ମନାଗଲା, ଯେନ୍ଟା କି ମୁଇଁ ବୋଇଲେ ଏକ୍ସପେକ୍ଟ ନାଇଁ କରିଥାଇ। ଟେନସନ୍ ନାଇଁ ନିଅ, ଟେନସନ୍ ନାଇଁ ନିଅ। ଇ ମୋମେଣ୍ଟରେ ଇମୋସନାଲ୍ ବି ପୁରା ଲାଗିଗଲା କି ଇ ମୋମେଣ୍ଟ କେବେ ମୋର୍ ଲାଇଫରେ ନାଇଁ ଆସିଥି, ଏନ୍ତା ସେଲିବ୍ରେଟ୍ ସାଙ୍ଗ ସାଥି ସହ, ସେଥିର୍ କାଜେ। ତ ସେମାନେ ଆଗରୁ ଏକା ପ୍ଲାନ୍ କରିଥିଲେ ନା, ଆର୍ ସେ ଦିନ ଏକା ସେ ଦିନ ଏକା ସକାଳେ ଡେଟ୍ ଥିଲା। ତ ତାପରେ ଗୋଟେ ଅଲଗା ଗୋଟେ ଏହସାସ ହେଲା, ଗୋଟେ ଖୁସି ଫିଲ୍ ହେଲା। ୱେଲକମ୍। ଆର୍ ମୋର୍ ସାଙ୍ଗମାନେ, ମୋର୍ ଲାଇଫରେ 20 ବର୍ଷରେ ଫାର୍ଷ୍ଟ ଟାଇମ୍ ଏତ୍କି ସ୍ପେଶାଲ ମୁଇଁ ବାର୍ଥଡେ ମନେଇଛେଁ, ସେଥିର୍ କାଜେ ଖୁବ୍ ଖୁବ୍ thank you. One, two, three. One, two, three, start. Finally, ଆମର୍ କଲେଜ ଇଟା ସରିଗଲା। ଯେନ୍ ଦିନ ଆମର୍ ଲାଷ୍ଟ ଏକ୍ଜାମ୍ ଥିଲା, ସେଦିନ ତ ହୋଲି ଖେଲିକିନା ବହୁତ କିଛି ମସ୍ତ ଲାଗୁଥିଲା।